ହାଏ ଗାଇସ୍, ଆଜି ଗୁଟେ ନୂଆ ରେସିପି ନେଇକି ଆସିଛେଁ। ଆଉ ଭୁସ୍କି ବି ନାଇଁ ଜାନି ଏ ରେସିପି, ହେଲା। ମଟର ଚନା ତ ସବେ ଜାନିଥିବ, ହେଲା। ମଟର ଚନା ଛଡ଼େଇ ଦେଲା ପରେ ତାର୍ ଚନା ଏନ୍ତା ବାହାର କରିଦେସ, ହେଲା। ବାହାର କରି ସାରିଲା ପରେ ଇଟା ୱେଷ୍ଟେଜ୍ ହେଲା, ଲେକିନ୍ ଇଟା ୱେଷ୍ଟେଜ୍ ନାଇଁ ହୁଏ। ଇଟା ଗୁଟେ ୟୁନିକ୍ ଟାଇପ୍‌ର ରେସିପି ବନାମା। ଆମେ କେନ୍ତା ସଫା କରମି ଯେ ଭିଡିଓରେ ପୁରା ଫାର୍ଷ୍ଟ ଟୁ ଲାଷ୍ଟ ତକ୍ ରହେବ। ଆଉ ପୁରା ବହୁତ ଟେଷ୍ଟି ଲାଗ୍ସି ଆଉ ପୁରା ସାଦା, କିଛି ନାଇଁ, ଫ୍ୟାଟ୍ ଫ୍ୟାଟ୍ କିଛି ନାଇଁ ନ। ଆଉ ଏନ୍ତା ଜିନିଷ୍ ଖାଇବାର କଥା, ଫିକବାର କଥା ନାଇଁ, ୱେଷ୍ଟେଜ୍ ନାଇଁ ହେବାର କଥା। ଆଉ ବହୁତ ଭଲ୍ ଲାଗ୍ସି। ଦେଖ, ଏସବୁ ଆମେ ଫିକିଦେମା, ଲେକିନ୍ ଇଟା ଗୁଟେ ତୁନି ଯିବା। ଭିଡିଓରେ ଦେଖୁଥ କେନ୍ତା କାଣା ଆଗକେ ହେବା ଯେ। ଦେଖିପାରୁଥିବେ ଗାଇସ୍, ଏ ସବୁ ୱେଷ୍ଟେଜ୍ ହେଲାଟା। ଦେଖ, ବିଶ୍ୱାସ ନାଇଁ ଲାଗୁଛି ବେଲେ ସବୁ ଛଡ଼େଇ ସାରିଲାଟା ଆମେ ଫିକି ଦେସୁଁ, ଲେକିନ୍ ଏତିକି ମୁଇଁ ସଫା କରମି। ଆଉ କେନ୍ତା ସଫା କରୁଛେଁ ଯେ ଦେଖବ। ଦେଖ, ଇଟା ସଫା କରି ସାରିଲା ପରେ ତାର୍ ଛୁଲକାଟା ଏନ୍ତା ବାହାରସି। ଦେଖ, ତାର୍ ପୁରା ଛୁଲକା, ଏତି କିଛି ନାଇଁନ। ଆଉ ଇଟା ଦେଖ, ସଫା କରି ସାରିଲା ପରେ କେତେ ସୁନ୍ଦର ଦିଶୁଛେ। ହଁ, ଦେଖ। ଇଟା ସବୁ ଏନ୍ତା ହେବା। କେନ୍ତା କରୁଛେଁ ଦେଖ। ଦେଖ ଗାଇସ୍, କେନ୍ତା ଟିକେ ସଫା କରମି ଯେ। ଆଉ ଦେଖ, ଟିକେ ଏନ୍ତା ଭାଙ୍ଗିଦେବ, ହେଲା, ଭାଙ୍ଗିଦେବ। ଆଉ ଧୀରେ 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 କରି ତାର୍ ଉପରର ଲେୟାରଟାକେ ଛଡ଼େଇ ଦେବ। ଦେଖ, କେନ୍ତା ହିସାବେ ଛାଡୁଛେ, ଦେଖି ପାରୁଥିବ। ଦେଖ, ଇଟା ୱେଷ୍ଟେଜ୍ ହେଲା, ଏତିକି ଏଛେନ୍ ଭାଙ୍ଗିଦେମା, ଏନ୍ତା କର୍ମା। ଆଉ ଏତିକି ସେମ୍ ଏନ୍ତା ମଟର ଚନା ଆନବ ଯେ, ପୁରା ଏନ୍ତା ଶାଗୁଆ ଶାଗୁଆ ଦିଶୁଥିବାର କଥା, ତବ ଯାଇକିରି ଭଲ୍ ହେବା। ଆଉ ଛଡ଼େଇ ନାଇଁ ଜାନଲେ ଭାଇ ମତେ ଦୋଷ ନାଇଁ ଦେବ, କାଁ କରି ଛାଲି ଛାଲି ଲାଗୁଛେ, କେନ୍ତା ବତାଲ ଯେ ବଲବ ଫେର୍। ଏନ୍ତାଟା ମାନେ ନାଇଁ ଆନବ, ଇଟା ୱେଷ୍ଟେଜ୍ ଏ, ଏନ୍ତାଟା ନାଇଁ ଆନବ, ହେଲା। ଏଇଠି କିଛି ବାହାରେ ନାଇଁ, ଚେଷ୍ଟା କରବ ଏନ୍ତାଟା ଆନବାର୍ ଲାଗି। ଦେଖ, ଇଟା ଆନଲେ ତ ବଢ଼ିଆ ବାହାରସି। ଏନ୍ତା କରବ, ଏନ୍ତା କରବ। ଦେଖ, କେନ୍ତା ଛଡ଼ଉଛେଁ ଦେଖ। ଧୀରେ ଧୀରେ କର, ପୁରା ଟାଇମ୍ ଲାଗ୍ସି, ବାକି ଟେଷ୍ଟି ଲାଗ୍ସି। ଦେଖ, ହେଲା ତ? ଦେଖ, ପୁରା ଜୁମ୍ କରିକି ଦେଖଉଛେଁ। ଦେଖ, କାଣା ଅଛେ? ଦେଖିପାରୁଥିବେ ଗାଇସ୍, ସବୁ ସଫା କରିଦେଲି ଆଉ କେତେ ସୁନ୍ଦର ଦିଶୁଛେ ଦେଖ। ଦେଖ, ଏ ସବୁ ସଫା କରି ସାରିଲି। ଆଉ ଏଇଟା ସବୁ ୱେଷ୍ଟେଜ୍। ଦେଖ, ତାର ପୁରା ଛିଲକା, ମାନେ ଏଟା କିଛି ଭ୍ୟାଲୁ ନାଇଁ। ଆଉ ଏଠି ବଲଦକୁ ଦେଇଦେମା, ଗାଏ ବଲଦ ଖାଇବେ ଏଇଟା। ଆଉ ଏଇଟା ଆମେ ଖାଇମା। ଆଉ ଏଇଟା ଦେଖ, ମଟରରୁ ଚନା ବାହାରଲା, ଛଡ଼େଇ ସାରିଲା ପରେ କେଚରା ବାହାରଲା, ତାର୍ନୁ ବି ଆମେ ତାର୍ ଛିଲକା ଅଲଗେ ଅଲଗେ ଇଟା ବାହାର କଲା। କେନ୍ତା ଛଡ଼େଇଛେଁ ତ ଦେଖିଥିବ ଭିଡିଓରେ, କାଣା କହେମି। ଦେଖ ଗାଇସ୍, ଆଜି କାଣା ତରକାରୀ ହେବା ଯେ ଇଟା ମଟର ଛାଲିର ହେଲା। ଏଇଟା ମୁଇଁ ରଖିଛେଁ ସୁରସୁ ବଟା, ସୁରସୁ ଥି ଅଛି ଟିକେ ବାଗିର୍ ହାଲକା ଜିରା, ସେଥି ଲେସୁନ୍ ଆଉ ଅଦା ଦେଇକରି ବାଟିଛେଁ। ଶୁଖା ମିର୍ଚା ଦୁଇ ଚାରିଟା ଦେବ ବୋଲେ ଦେବ, ନାହେଲେ ତୁମର ଇଚ୍ଛା, ତୁମେ ଯେନ୍ଟା ପାର କଞ୍ଚା ମିର୍ଚା ବି ଦେଇପାର। ଏଇଟା ମୁଇଁ ତେଲ୍ ବସେଇଦେଲି, ସରି, କଢ଼େଇ ବସେଇଦେଲି। କଢ଼େଇଟା କେନ୍ତା ଏନ୍ତା ହେଇଛେ ବୋଲି ଆଗରୁ ନାଇଁ ଭାବି ପକାବନ। କଢ଼େଇ ଥି ମୁଇଁ ଆଗରୁ ଟମାଟୋ ବରି ଫ୍ରାଏ କରିଥିଲି, ତ ସେଇ କଢ଼େଇ ଥି ଫେର୍ ତେଲ୍ ଟିକେ ଦେଇଦେଲି। ତେଲ୍ ଇଟା ମୁଇଁ 2 ଚାମଚ ଦେଇଛେଁ, ଆଜିକା ତେଲ୍ ଟିକେ ଅଧିକା ଦେଇଛେଁ, ହେଲା। ପିଆଜ ଇଟା ମୁଇଁ କାଟିଥିଲି ମିଡିୟମ୍ ସାଇଜ୍‌ର ଗୁଟେ ପିଆଜ, କାଏଁ ଯେ କି ମୋର୍ ମଟର ଛାଲିଟା କମ୍ ଅଛେ। ପିଆଜ ଭାଜି ସାଇଲି ପରେ, ମାନେ ପିଆଜଟା ପୁରା ଯେନ୍ତା ଲାଲ୍ ହେଇଗଲା, ଏବେ ମୁଇଁ କାଁ କରମି ଯେ ମସଲା ବାଟିକିନା ରଖିଛେଁ, ସେ ମସଲାକେ ଦେଇଦେମି। କହିଥିଲି, ଆଉ ଥରେ ମୁଇଁ ଫିର୍ ବି କହିଦେଉଛେଁ, ମୋର୍ ମସଲାରେ ଦିଆ ହେଇଥିଲା ଅଦା, ଲେସୁନ୍ ଆଉ ହାଲକା ଟିକେ ବାକି ଜିରା ଆଉ ସୁର୍ଷୋ ଟିକେ ବେଶୀ ଦେଇଥିଲି, ହେଲା। ତାପରେ ଏଇଟା ମୁଇଁ ହଲ୍ଦି ପକେଇଦେଲି। ଏବେକା ମସଲାକେ ଯେନ୍ତା ଭଲ୍ କରି ଭାଜିଦେମା, ଯେନ୍ତା ମସଲାଟା ପୁରା ଦୁଇ ଭାଗର ଭାଗେ ତ ନାଇଁ, ଟିକେ ଫିର୍ ବି ଯେନ୍ତା ମସଲାଟା କମିଯିବା, ହେଲା। ଯେନ୍ତା ମସଲା ଉପରୁ ପୁରା ତେଲ୍ ବାହାରିଯିବା, ଏଥି ମୁଇଁ ସ୍ୱାଦ ଅନୁସାରେ ଦେଇ ଦେଉଛେଁ ନୁନ୍। ନୁନ୍ ଦେଲା ପରେ ଏବେକା ଭଲ୍ କରି ଭାଜିଦେମା ଟିକେ ଇଟା, ହେଲା। ଯେ ଯେ ନାଇଁ ଖାଇ ଗାଇସ୍, ସମସ୍ତେ ପ୍ଲିଜ୍ ମଟର ଛାଲି ବାଲା ତରକାରୀ ଖାଇ ଦେଖବ କେନ୍ତା ଲାଗ୍ସି ଯେ। ସତ୍ କହିଲେ ମୁଇଁ ବି ଆଗରୁ ନାଇଁ ଖାଇଥାଇ, ବାକି ଏଛେନ୍ ଯେନ୍ ଦିନୁ ଖାଇଲି ନ, ମସ୍ତ ଲାଗ୍ସି ପୁରା, ମୁଇଁ ନାଇଁ ଠକବାର୍। ତ ମଟରର ସବୁ କିଛି ତୁମେ ଖାଇପାରବ। କାଁ କରି ଯଦି ସେ ଜିନିଷଟା ଯଦି ତୁନ୍ ଗୁଟେ ହଉଛେ ତ ସେ ମଟର ଛାଲିକେ ତୁମେ କାଁ କରି ଫିକବ? ଭଲେ ଟିକେ ମେହନତ ପଛେ ଲାଗୁ, ଲେକିନ୍ ଖାଇବାର୍ କଥା। ତ ଖାଇ ଦେଖବ ଆଉ ମତେ କମେଣ୍ଟ କରିକିନା ନିଶ୍ଚୟ କହେବ କେନ୍ତା ଲାଗ୍ବା ଯେ। ଭଲ୍ ଲାଗଲେ ବି ଆଉ ଖରାପ୍ ଲାଗଲେ ବି। ଖରାପ୍ ତ ଲାଗେ ନି, ପୁରା ଗ୍ୟାରେଣ୍ଟି ସହିତ କହୁଛେଁ। ଯେନ୍ତା ଯଦି ମୁଇଁ ରାନ୍ଧୁଛେଁ, ଯେନ୍ତା ଯଦି ରାନ୍ଧବ ବେଲେ। ମସଲା ପୁରା ଦେଖ ଫାଇନାଲି ଭାଜି ହେଇଗଲେ। ମସଲା ଭାଜି ସାରିଲା ପରେ ଏଇଟା ମୁଇଁ ଯେନ୍ ତତରିକିନା ରଖିଥିଲି ମଟର ଛାଲି, ଆଉ ଏଥି ମୁଇଁ ହାଲକା ମାନେ ବାଇଗନ୍ ପଛାକେ ଦେଖଲି ଗାଇସ୍, ବାଇଗନ୍ ଖଳି ଛୋଟେ ଥିଲା ତ ବାଇଗନ୍ ମିଶେଇ ଦେଲି। ଯଦି ଥିବା ତ ବାଇଗନ୍ ମିଶେଇ ଦେବ, ନାହେଲେ ବାଇଗନ୍ ନା ମିଶାବ। ମଟର ଛାଲି, ଆଲୁ ଆଉ ଏଥି ମଟର ଚନା ବି ଟିକେ ପକେଇ ଦେଇଛେଁ ମୁଇଁ। ଆଲୁ ଦୁଇ ଚାରିଟା ଏଇଟା ମୁଇଁ ଛାଚିକିନା ଭଲକିନା ପୁରା କାଟିକିରି ସଫା କିନା ଧୁଇ ଦେଇକିରି ଏଇଟା ନେଇଛେଁ। ସବୁକେ ଦେଖି ପାରୁଥିବ, ମୁଇଁ ଏଛେନି ଜଷ୍ଟ ଦେଇଛେଁ ମସଲାରେ, କେତେ ସୁନ୍ଦର ଦିଶୁଛେ ମୋର୍। ମାନେ ଏଛେନି ବି ଏନ୍ତେ ନୁ ଖାଇଦେମି ବଲବ ଯେନ୍ତା ଦିଶୁଛେ, ଯେନ୍ ସେଣ୍ଟଟେ ଆଉଛେ ତ ନି, ହାୟ ହାୟ, ଲାଲ୍ ଟିପି ଯିବା ଲେଖା ଲାଗୁଛେ ପୁରା, ହେଲା। ଏତ୍କି ବଢ଼ିଆ ସେ ରହୁଛେ ଗାଇସ୍, ସବୁ ବହୁତ ଟେଷ୍ଟି ଲାଗ୍ସି ଗାଇସ୍। ଆମେ ଯେବେ ବି ମଟର ଚନା ଆନସୁଁ, ମଟର ଚନାକେ ବି ରାନ୍ଧସୁଁ, ତାର୍ ଛାଲିକେ ବି ରାନ୍ଧସୁଁ, ମସ୍ତ ଲାଗ୍ସି ପୁରା। ତ ସମସ୍ତେ ପ୍ଲିଜ୍ ଟ୍ରାଏ କରବ, ଆଉ ସମସ୍ତେ ପ୍ଲିଜ୍ ଏନ୍ତା ଭଲ ପାଇବା ଦଉଥିବ, ହେଲା। ଦେଖି ପାରୁଥିବ, ଏଇଟା ପୁରା ମୋର୍ ଏହାଛେନି ଭାଜି ହେଇଗଲାନ ପୁରା ମସଲାରେ, କେତେ ସୁନ୍ଦର ପୁରା, ହେଲା। କ୍ୟାମେରାରେ ପୁଛା ନାଇଁ ଥି, ମୋବାଇଲ୍ ଅଛି ଟିକେ କ୍ଲିୟର୍ ନାଇଁ ଦିଶୁଛି, ତ ମୁଇଁ କ୍ୟାମେରାକେ ପୁଛି ଦେଲି, ଫିର୍ ଦେଖାଲି। ଦେଖି ପାରୁଥିବ, ଦେଖ, ଟମାଟୋ ନୁହେଁ ଦିଆ, ଆଉ ଦେଖ କେତେ ସୁନ୍ଦର ଦିଶୁଛି, ଏନ୍ତେ ଖାଇଦେମି ବଲବ, ମସ୍ତ ପୁରା। ଯେତେବେଲେ ତକ୍ ପୁରା ସେଥିର୍ ପାଏନ୍ଟା ପୁରା ନାଇଁ ଶୁଖିଯିବା, ତବ୍ ତକ୍ ପୁରା ଭାଜବ ଗାଇସ୍। ଇଟାକେ ଆଲୁ ଉଲା ସବୁ ମିଶେଇକିନା ଯେନ୍ ଦେଇଛୁଁ ଟା, ସବୁ ପାଏନ୍ ପୁରା ଜବ୍ ତକ୍ ନାଇଁ ମରବା, ତବ୍ ତକ୍ ଟମାଟୋ କେତେବେଲେ ବି ନାଇଁ ଦେବ। ପାଏନ୍ ପୁରା ମରିଯିବା ବେଲେ ଟମାଟୋ କେତ୍କି ଦେଇଦେବ ଏଥି। ଦେଖ, ମୁଇଁ ଏଛେନ୍କେ ଟମାଟୋ ଇଟା ନେଇଥିଲି ଦୁଇଟା ଟମାଟୋ। ଦୁଇଟା ଟମାଟୋ, ତୁମର ଯଦି ଜହ ଥିବା ତ ଜହ ନେବ, କମ୍ ଥିବା ତ କମ୍ ଟମାଟୋ ନେବ। ତ ଦୁଇଟା ଟମାଟୋ ଦେଇଥିଲି। ଟମାଟୋ ବି ଦେଖ ପୁରା ମୋର୍ ମେଲ୍ଟ ହେଇ ଆସ୍ଲାନ, ମତଲବ ବିଲି ବିଲି ହେଇ ଆସ୍ଲାନ ପୁରା। ଦେଖି ପାରୁଥିବ, ତେଲ୍ ମାନେ କେନ୍ତା ଛାଡ଼ି ଗଲାନ ପୁରା। ଏନ୍ତା ତେଲ୍ ମାନେ ଛାଡ଼ବା ବେଲେ ଯାକ ଜାନବ ଯେ ମାନେ ସେଥିର୍ ପାଗ୍ଟା ବଢ଼ିଆ ହେଇଛେ ପୁରା, ଆଉ ଟେଷ୍ଟଟା ଭଲ୍ ଲାଗ୍ବା ବୋଲିକରି। ତ ଦେଖି ପାରୁଥିବ କେତେ ସୁନ୍ଦର ଦିଶଲାନ ଯେ ମୋର୍ ମଟର୍ ଛାଲି ବାଲା ତରକାରୀ ଆଜିକା ଖାଏମି। ଦେଖ କେତେ ସୁନ୍ଦର ଦିଶୁଛେ, ଯେତ୍କି ସୁନ୍ଦର ଦିଶୁଛେ ଗାଇସ୍, ସେତ୍କି ସୁନ୍ଦର ମସ୍ତ ଟେଷ୍ଟ ବି ଲାଗ୍ସି। ତ ଚାଲ, ମୋର୍ ଭିଡ଼ିଓ ପୁରା ଫାଷ୍ଟରୁ ଲାଷ୍ଟ ତକ୍ ରୁହ, କେନ୍ତା ଲାଗ୍ବା ଯେ କମେଣ୍ଟ କରିକରି କହେବ। ତ ଆମେ ଯେନ୍ତା ମଟର୍ ଛାଲିକେ ଯେନ୍ତା ଚତରେଇଛୁଁ, ହେଲା, ସେ ହିସାବେ ତୁମେ ମାନେ ଭିଡ଼ିଓକେ ପୁରା ଫାଷ୍ଟରୁ ଲାଷ୍ଟ ତକ୍ ଦେଖବ, ତାପରେ ରାନ୍ଧି ଦେଖବ ଗାଇସ୍। ଯଦି ଭଲ୍ ନାଇଁ ଲାଗ୍ବା ବେଲେ ମତେ କହେବ, ହେଲା। ଦେଖ, ପୁରା ଭାଜି ହେଇଗଲା। ଭାଜି ସାରିଲା ପରେ ମୁଇଁ କାଁ କଲି, ତ ପାଏନ୍ ଟିକେ ହାଲକା ଦେଇ ଦେଇଛେଁ, ବେଶୀ ପାଏନ୍ ନାଇଁ ଦେବାର୍ ଗାଇସ୍, ପୁରା ହାଲକା ପାଏନ୍ ଦେଇଛେଁ, ଅଧା ଗିନା ବାଗିର୍ ପାଏନ୍ ଦେଇଦେବ। ଯଦି ଜହ ଥିବା ତ ଗିନେ ପାଏନ୍ ଦେବ, ଆଉ ଯଦି କମ୍ ଥିବା ବେଲେ ଅଧା ଗିନାରୁ ବି ଆହୁରି କମ୍ ଦେବ ପାଏନ୍, ହେଲା। ତ ସମସ୍ତେ ପ୍ଲିଜ୍ ଟ୍ରାଏ କରବ, କେନ୍ତା ଲାଗ୍ବା ଯେ କମେଣ୍ଟ କରିକିନା ନିଶ୍ଚୟ କହେବ। ତ ଠିକ୍ ଅଛେ ଗାଇସ୍, ବାଏ ବାଏ, ଭଲସେ ରୁହ, ଖୁସି ରୁହ, ମା ବାପାଙ୍କର ସେବା କର, କରୋନାରୁ ଦୂରେଇ କରି ରୁହ। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ବାଏ ବାଏ, ଜୟ ମା ସମଲେଇ। ଆଉ ଟେଷ୍ଟ କେନ୍ତା ଲାଗ୍ବା ଯେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସମସ୍ତେ ଟ୍ରାଏ କରବ, ମତେ ନିଶ୍ଚୟ କହେବ।